ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି, ଭଗବାନ ସମସ୍ତଙ୍କର ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଦେଖୁନ୍, ଏଟା ମାଣ୍ଡିଆ ବତୁରେଇଥିଲି, ସକାଳୁ ବତୁରେଇଥିଲି, ଏଟା ସନ୍ଧ୍ୟାବେଳେ କରୁଛି। 6:30, 7 ହେଇଗଲାନ। 8-10 ଘଣ୍ଟା ଏଇଟା ବତୁରେଇ ଦେଇଥିଲି। ଧୁଇ ଧୁଆ କରି ସଫା କରିକି ଏଟା ଗ୍ରାଇଣ୍ଡର ଜାର୍ରେ ଦେଇଛି। ଆଉ ନଡ଼ିଆ ବି କାଟିକି ରଖିଥିଲି, ଦୁଇଟା ଯାକ ଏଟା ଗ୍ରାଇଣ୍ଡିଙ୍ଗ କରିଦେଲି ମିଶେଇକରି। ଆଉ 1.5 ଗ୍ଲାସ୍, ଗୋଟେ ଛୋଟ ଗ୍ଲାସ୍ରେ 1.5 ଗ୍ଲାସ୍ ମୁଇଁ ହେଟା ବତୁରେଇଥିଲି। ଗ୍ଲାସେ ପାଣି ଦେଇକରି ଏଟା ବାଟୁଛି। ବେଶୀ ପାଣି ଦେଲେ ନାଇଁ ମରେ, ହେଥିଲାଗି କମ୍ କମ୍ ପାଣି ଦେଇକରି ଏଟା ଗ୍ରାଇଣ୍ଡର କରବାକେ ହେସି। ହେଟା ଥରେ କରି ସାରିକରି ଫେର୍ ହେ ଯେନ୍ ଗ୍ଲାସ୍ଟା ଦେଖୁଛେ, ହେ ଗ୍ଲାସ୍ରେ ହିଁ ମୁଇଁ ମାପିକରି ବତୁରେଇଛି ହେଟା। ବୋଇଲେ ହେଟା ଥରେ ଚିପି ସାଇଲି, ହେଟା ଏନ୍ତିକି ଛାଣବାକୁ ପଡ଼େ ଏଇଟା, ଦେଖୁନ୍। ତାପରେ ଆଉ ଥରେ ଫେର୍ ହେଟା ପାଣି ଆଉ ଥରେ ଗ୍ରାଇଣ୍ଡିଙ୍ଗ କରିଦେଲି, ଆଉ ହେଟା ବାହାର କରିଦେଉଛି ଚୋପା ଯାକ। ଦୁଇ ଥରେ ସବୁ ବାହାରି ପଡ଼େ, ବେଶୀ ଦରକାର ନାଇଁ ପଡ଼େ। ହେଟା ଫିକିଦେବି ଇହାଦେ। ଦେଖୁନ୍, ଏଟା ଚିପି ଚିପି କରି ସବୁ ରସ ଗୁଡ଼ାକ ବାହାର କରିଛି। ଏଟା ଚିନି ଟିକେ ଆଉ ଗୁଡ଼ ଟିକେ ଦୁଇଟା ଯାକ ମିଶେଇକି ଦଉଛି। ବେଶୀ ନାଇଁ ଦେଇ, ମୁଇଁ ତ ବେଶୀ ମିଠା ନାଇଁ କରେ, କମ୍ ମିଠା ଦେଇକରି କରବି ଏଟା। ଆଉ ସେଇ ଗ୍ଲାସ୍ରେ, ଯେନ୍ ଗ୍ଲାସ୍ରେ ମାପିକି କରିଥିବେ, ସେଇ ଗ୍ଲାସ୍ରେ 4 ଗ୍ଲାସ୍, ଗୁଟେ ଗ୍ଲାସ୍ ଯଦି କରିଛନ୍, 4 ଗ୍ଲାସ୍ ପାଣି ପୁରା ଲାଗବ। ସେମିତି ମାପିକି ଦେବି। ମୁଇଁ 1.5 ଗ୍ଲାସ୍ କରିଛି ମାନେ 6 ଗ୍ଲାସ୍ ପାଣି ଦେବି। 1.5 ଗ୍ଲାସ୍ ପାଣି ହେଟା ମୁଇଁ 2 ଗ୍ଲାସ୍ ପାଣିରେ ପୁରା ବାଟିଛି। ଆଉ 4 ଗ୍ଲାସ୍ ପାଣି ଆହୁରି ମିଶେଇଦେଲି, ଆଉ ହେଟା ଘାଣ୍ଟୁଛି ଇହାଦେ। ଜାଣିକି ଗୁଡ଼ ଚିନିଟାକୁ ଆଘ ଦେଇଦେଲି, ଟିକେ ମେଲ୍ଟ ହେଇଯିବ ବୋଲିକରି, ଆଉ ଘାଣ୍ଟୁଛି। ଇଛାନକା ବାରମ୍ବାର ଏଇଟା ଘାଣ୍ଟୁଥିଲେ ଯାଇକରି ଭଲ୍ ହେସି ଏଇଟା, ନହେଲେ ମୁଣ୍ଡା ମୁଣ୍ଡା ହେଇଯିବା, ଲଟକି ଯିବା ତଳେ। ଏଇଟା ଟିକେ ବହୁତ ଜଲ୍ଦି ହେଇଯାଏସି, ବେଶୀ ଲେଟ୍ ନାଇଁ ଲାଗେ। ଖାଲି ଟିକେ ଜଷ୍ଟ ଗରମ ହେଇଗଲେ ତାପରେ ଏନ୍ତା ହେଇଯାଏସି, ବେଶୀ ଟାଇମ୍ ନାଇଁ ଲାଗେ। କିନ୍ତୁ ବାରମ୍ବାର ଘାଣ୍ଟୁଥିବା ପଡ଼୍ସି ଏଇଟା, ଲଟକି ଯିବା, ନହେଲେ ମୁଣ୍ଡା ମୁଣ୍ଡା ହେଇଯିବା, ହେଥିଲାଗି ଘାଣ୍ଟୁଥିବାକେ ପଡ଼୍ସି ଏଇଟା। ନଡ଼ିଆ ଟିକେ ମିଶେଇଦେଲେ ମାଣ୍ଡିଆଟା ବହୁତ ବଢ଼ିଆ ମିଠା ଲାଗ୍ସି, ହେଥିଲାଗି ଟିକେ ମିଶେଇ ଦେଇଛି ମୁଇଁ। ଆଉ ଧଳା ବି ଦିଶସି, ଭଲ୍ ଲାଗ୍ସି। ମୋର୍ ଚ୍ୟାନେଲ୍କେ ଯେନ୍ ନୂଆ କରି ଆସନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଦେଖୁନ୍, ଏଇଟା ଇଲାଚି ଗୁଣ୍ଡ ଟିକେ ଦେଇଦଉଛି। ଇଲାଚି ପିଟିଥିଲି, ଚୁପା ଯାକ ଅଲଗେଇ ପକେଇଦେଲି, ଆଉ ହେଟା ଦେଇଦେଲି। ଘାଣ୍ଟୁଛିନ, ଗ୍ୟାସ୍ଟା ବନ୍ଦ କରିଦେଲିନ। ଦେଖୁନ୍, ଏଟା ଟିକେ ଫତ୍ ଫତ୍ କରବା କି ମୁଣ୍ଡା ହେଇ ଆସ୍ଲେ, ଏଟା ବେଶୀ ଟାଇମ୍ ନାଇଁ ଲାଗେ, 10 ମିନିଟ୍ରେ ପୁରା ଘାଣ୍ଟି ହେଇଯାଏସି। ଆଉ ବେଶୀ କଲେ ତ ବେଶୀ ଟାଇମ୍ ଲାଗ୍ବା। ମୁଇଁ ଘରେ କରିଛେ ନା, ମାତ୍ର 1.5 ଗ୍ଲାସ୍ କରିଥିଲି। ଦେଖୁନ୍, ଏଟା ଗୁଟେ ଟ୍ରେରେ ପକେଇ ଦଉଛେ, ସମାନ କରି ଏଟା ପକେଇଦେଲି। ଆଉ ଏଟା ସକାଳୁ ଯାଇକରି କାଟ୍ବି। ଦେଖୁନ୍, ଏଟା ଇହାଦେ କାଟୁଛି। ପୁରା ଥଣ୍ଡା ହେଇଗଲେ କିଛି ମୁଇଁ ତେଲ ତୁଲା କିଛି ନାଇଁ ଦେଇ ତଳେ ବି। ଦେଖୁନ୍ କେତେ ବଢ଼ିଆ ଉଠି ଯାଉ। ଦେଖୁନ୍, ଉଠି ଆସୁଛି ପୁରା ସବୁ। କେନ୍ତା ଲାଗଲା?